ଆମର୍ ଭାଷା, ସାହିତ୍ୟ, କଲା, ସଂସ୍କୃତି ଲାଗି ଯିଏ ଯାହା ବି କରୁଛେ, ଯେନ୍ଠାନେ ବି କରୁଛେ, କେତନି କେତେ ପ୍ରଶଂସା କରାଯିବାର ଉଚିତ୍। ଆର୍ ଜୀବନ ଜୀବିକାକେ ନେଇକରି ବି ହେନ୍ତେ ଯିଏ ଯେନ ଯାହା କରୁଛେ, ଆମର୍ ଜୀବନ ଜୀବିକା ଲାଗି ଯିଏ ଯେନ୍ ଚେଷ୍ଟା କରୁଛେ, ତାକେ କେତନି କେତେ ଧନ୍ୟବାଦ ଦିଆଯିବାର ଉଚିତ୍। ବହୁତ ଗହକି ଲାଗୁଛେ, ଖୁସ୍ ଲାଗି ଯାଉଛେ। ଆମର୍ ଅଞ୍ଚଳର ଟୁକେଲମାନେ ସେମାନେ ମିଶିକରି ଗୁଟେ ଡିଜିଟାଲ ପ୍ଲାଟଫର୍ମ ମୂଲ କରୁଛନ୍। ପହରା ଦେବେ ଆମର୍ ଅଞ୍ଚଳର ଟୁକେଲମାନେ। ଇତାରନୁ ଆର୍ ବଡ଼ କଥା କାଣା ହେଇପାରେ? ଆମର୍ ଅଞ୍ଚଳର ଟୁକେଲମାନେ ଆମର୍ ଅଞ୍ଚଳର ଭାଷା ସଂସ୍କୃତିର ଲାଗି କାମ କରବେ। ଇଥିର୍ ଲାଗି ଜହ କରି ଉଷ୍ନାକି ରହୁଛେ, ଗହକି ରହୁଛେ। କେନ୍ତା ବଏଲେ ଆମର୍ ରାଏଜନ ମହିଳା ସଶକ୍ତିକରଣକେ କେତନିଟେ ଗୁରୁତ୍ୱ ଦିଆ ହଉଛେ। ଆମର୍ ଅଞ୍ଚଳନ ମହିଳା ସଶକ୍ତିକରଣରେ ସଭେ ଜାନିଛନ୍, ମିଶନ ଶକ୍ତି କାମ କରୁଛେ। 2013କେ ସୋର୍ କରବାକେ ପଡୁଛେ। ସମ୍ବାଦ ମୂଲ କରିଥିଲା ଗୁଟେ କାର୍ଯ୍ୟକ୍ରମ, ଝିଅ ବି କିଛି କମ୍ ନୁହନ୍ତି। ହେନ୍ତା ଇମାନେ ଗଲେ ଇ କାର୍ଯ୍ୟକ୍ରମକେ ଆଗକେ ନେବେ, ସମୟ ଆସବା ମହିଳାମାନେ ଗ୍ରେଟର 50% ହେଇପାରବେ। ଆମର୍ ଲକ୍ଷ୍ୟ ଏତ୍କିରେ ସୀମିତ ନୁହେଁ। ସେ ଦିନକେ ଆମେ ଟାକିଛୁଁ, ଯେନ୍ ଦିନ ଆମେ ଆମର୍ ଭାଷାକେ ସମ୍ବିଧାନର ଅଷ୍ଟମ ସୂଚୀନ ଠାନ ଦେଇପାରମା। ଇଟା ହେ ଦିଗେ ଆର୍ ପାହେ ଆମେ ଆଗକେ ଗଲା ବୋଲି ଧରାଯାଇ ପାରବା। ଇତାରନୁ ଆଉ ବଡ଼ କଥା କାଣା ହେଇପାରେ? ଆମର୍ ଅଞ୍ଚଳର ଟୁକେଲମାନେ ଏତେ ବଡ଼ କାର୍ଯ୍ୟକ୍ରମ ଗୁଟେକେ ହାତକେ ନେଇଛନ୍। ବୁଇମାନେ ଫୋନ ପରେ ଫୋନ କରି ଚାଲିଛନ୍, ଦଉନ୍ ସେ ଭିଡିଓ ଦଉନ୍, ଭିଡିଓ ଦଉନ୍ ବୋଲିକରି। ଯେନ୍ ବୁଇମାନେ ଇ କାଜେ ଲାଗିଛନ୍, ସମକୁ କେତନି କେତେ ଧନ୍ୟବାଦ। ଜୁହାର।